हमारे साथ हैं कुलदीप मेहर के पिताजी और माताजी और उनके भाई। तो चलिए हम उनसे बात करते हैं कि उनका क्या रोल रहा कुलदीप मेहर का सक्सेस में। तो welcome to my channel sir, और आपका स्वागत है मेरे इस चैनल में। मैं जानना चाहता हूँ कि कुलदीप का ये जो जर्नी रहा, उसमें आपका कैसे सपोर्ट रहा और उसमें आपका क्या अहम रोल था? ପ୍ଲିଜ୍ ବତାଇଏ। ପ୍ଲିଜ୍ କହୁନ୍ ଯେ ମାନେ କୁଲଦୀପର ଯେନ୍ ପ୍ରକାରର ଆପଣଙ୍କର ରୋଲ୍ ରହେଲା, ଆପଣଙ୍କର ଯେନ୍ କୁଲଦୀପର ଏଖେନ୍ ଯେନ୍ ସକ୍ସେସ୍ ପାଇଛେ, ସେ କେନ୍ ପ୍ରକାର ଷ୍ଟୁଡେଣ୍ଟ ଥିଲା ଯେତେବେଲେ, ମାନେ କ୍ଲାସ୍ 1ରେ ଯେତେବେଲେ ଷ୍ଟାର୍ଟିଂରୁ ଆପଣ ବତଉନ୍ ଯେ ତାଙ୍କର ଜର୍ଣ୍ଣିଟା କେନ୍ତା ରହେଲା? ହଁ ଆଜ୍ଞା, ଷ୍ଟାର୍ଟିଂରୁ ସେ ଆଜ୍ଞା 1 କ୍ଲାସ୍ ପଢ଼ଲା ବେଲନୁ ତାକେ ଅଙ୍ଗନବାଡ଼ିନୁ ସେ ବଢ଼ିଆ କଥା ମାନୁଥିଲା ଆମର୍, ବଢ଼ିଆ ପଢ଼ୁଥିଲେ, ଟିଚର୍ ମାନେ ବି ବଢ଼ିଆ ତାକେ ଭଲ୍ ପାଉଥିଲେ। ତାର୍ ପାସେ ତାକେ ଧରି ଧରି ପାଖରି ପାଖରି ବୁଲୁଥିଲେ ଆଜ୍ଞା। ଛୋଟ୍ ଥିଲା ବେଲେ ତାକେ ଅଙ୍ଗନବାଡ଼ିର ମାଷ୍ଟର ମାନେ ବି ତାକେ ନି ଗଲେ ଖୁଜି ଆସନ୍। ହଁ, ହଁ, ଖୁଜି ଆସୁଥିଲେ, ବଢ଼ିଆ ପାଠ ପଢ଼ୁଥିଲା। ଆଉ ସେ ଭେପାଲିନେ ପଢ଼ଲା କହୁଁ, ପ୍ରାୟ ଆମର୍ ଗାଁ ସ୍କୁଲରେ ପଢ଼ଲା, ଗାଁ ସ୍କୁଲରେ ପଢ଼ଲା, ହଁ। ଆଉ ତାରପରେ ବଡ଼ଗାଁ ହାଇସ୍କୁଲରେ। କ୍ଲାସ୍ 1ରୁ କ୍ଲାସ୍ 5 ତକ୍ ଭୈପାଲି ଗାଁରେ କଲେ? ଭୈପାଲି ଗାଁରେ କଲେ। କ୍ଲାସ୍ 6ରୁ କେନେ ପଢ଼ଲେ? ସେ ବଡ଼ଗାଁ ହାଇସ୍କୁଲରେ। ବଡ଼ଗାଁ ହାଇସ୍କୁଲରେ। ବଡ଼ଗାଁ ହାଇସ୍କୁଲ। ମାନେ ବଡ଼ଗାଁରେ ରହି ଯାଉଥିଲେ କି ଘରୁ? ନାଇଁ, ନାଇଁ, ଘର୍ ନୁ ଅପ୍ ଡାଉନ୍। ଆପଣ ନେଇ ଛାଡୁଥିଲେ କି ସେ ନିଜେ ଯାଉଥିଲେ? ନାଇଁ, ନିଜେ ଯାଉଥିଲା ସାଇକେଲରେ। ଆଚ୍ଛା। ପହଲା ନେଇ ଛାଡ଼ଲି 2-4 ଦିନ, ସେମିତି ତାରପରେ ନିଜେ ଗଲା। ହଁ, ହଁ, ହଁ। କାଏଁ ଗାଡ଼ି ଭିଡ଼ ରାସ୍ତା ତ, ଇଏ ମେନ୍ ରୋଡଟା। ହଁ। ଭିଡ଼ ରାସ୍ତା ବୋଲେ ନେଇ ଛାଡ଼ଲି। ହେଲେ ସେନେ ବଡ଼ଗାଁ ହାଇସ୍କୁଲରେ କେତେ କ୍ଲାସ୍ରୁ କେତେ କ୍ଲାସ୍ ପର୍ଯ୍ୟନ୍ତ ପଢ଼ଲେ ସେ? ଇନେ 8 କ୍ଲାସ୍ ତକ୍ ପଢ଼ଲା, 6ରୁ 8। 6, 7, 8? ହଁ। ନାଇଁ, ନାଇଁ, 6, 7। ଖାଲି 6 ଆଉ 7? 6, 7, ହଁ, 6, 7 ପଢ଼ଲା। ଯେନ୍ଟା କି ପିଓରଲି ଓଡ଼ିଆ ମିଡିୟମ ହେ ନା? ହଁ, ଓଡ଼ିଆ ମିଡିୟମ। ନାଇଁ, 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 ଓଡ଼ିଆ ମିଡିୟମ। ଓଡ଼ିଶା ଗଭର୍ଣ୍ଣମେଣ୍ଟର ଥିଲା ନା? ଓଡ଼ିଶା ଗଭର୍ଣ୍ଣମେଣ୍ଟ, ହଁ। ତାପରେ ସେନୁ କେନେ ପଢ଼ଲେ ସେ? ସେନୁ ସେ କହେଲା, ମୁଇଁ ହଷ୍ଟେଲରେ ରହେବି। ହଷ୍ଟେଲରେ ରହେବି। ଏଇନା ଟିକେ ଡିଷ୍ଟର୍ବ ହଉଛେ, ଘରେ ରହେବାର୍ ଥି। ହଁ। କହେଲା ବୋଲେ ହଷ୍ଟେଲ ତ ଆମକେ OBC ଲୋକକେ ନି ମିଲେ ନା ଗଭର୍ଣ୍ଣମେଣ୍ଟ ସିଟ୍। ହଁ। ଆମେ ପ୍ରାଇଭେଟ୍ ଖୋଜଲୁ ସେନୁ। ଗିରିଙ୍କେଲାନେ ଲେଖଲା ବି ବଢ଼ିଆ, ସେନେ ର୍ୟାଙ୍କ ଆସଲା, ଇଣ୍ଟରଭ୍ୟୁ ଦେଲା କହୁଁ, ଏଣ୍ଟ୍ରାନ୍ସ। ହଁ। ସେନେ 9 ନମ୍ବରରେ ପାଇଲା ସେନେ। ଗିରିଙ୍କେଲା ହାଇସ୍କୁଲ? ଗିରିଙ୍କେଲା, ହଁ, 9 ନମ୍ବର ର୍ୟାଙ୍କରେ ସେନେ ପାଇଥିଲା। ହଁ। ଆମେ ଡାଉଟ୍ ଥିଲୁ କହୁଁ, ନି ପାଏବା, ପାଏବା, ନି ପାଏବା। ସେନୁ ତାହାକେ ଫୋନ୍ କଲୁ, ପଚରାଲୁ ବୋଲେ, ନି, ଆଉ ତମର ବାବୁ ତ 9 ନମ୍ବରରେ ପାଇଛେ, ଆସନ୍ତୁ ଆଡ଼ମିସନ୍ କର୍ମା କହିଲେ। ଆମେ ସେନୁ ବହୁତ ଖୁସ୍ ହେଥିଲୁ, ଗଲୁ। ଆଉ ସେନେ ବଢ଼ିଆ ବି ପଢ଼ଲା, ରିଜଲ୍ଟ ବି ଠିକ୍ ରଖଲା କହୁଁ ମେଟ୍ରିକ୍। ହଁ। ମେଟ୍ରିକ୍ ରିଜଲ୍ଟ ବି ଠିକ୍ ରଖଲା। 10 କ୍ଲାସ୍ରେ ମାନେ 8, 9, 10 ସେ ଗିରିଙ୍କେଲାରେ ହିଁ ସେ ପଢ଼ା? ହଁ, ସେନେ ପଢ଼ଲା। ପଢ଼ଲେ ନା? ହଁ, ସେନେ ପଢ଼ଲା। ଯେନ୍ଟା କି ପ୍ରାଇଭେଟ୍ ଥିଲା ଆଉ ଓଡ଼ିଆ ମିଡିୟମ ଥିଲା? ହଁ, ନାଇଁ, ନାଇଁ, ଓଡ଼ିଆ ନାଇଁ, ଇଂଲିଶ ମିଡିୟମ। ଓଡ଼ିଆ ମିଡିୟମ ଥିଲା? ନାଇଁ, ନାଇଁ, ଓଡ଼ିଆ ମିଡିୟମ, ଇଂଲିଶ ମିଡିୟମ। ଥିଲା ନା? ହଁ, ଓଡ଼ିଆ ମିଡିୟମ। ବେଲେ ସେଟା, ସେନେ 10th ର ରିଜଲ୍ଟ ତାଙ୍କର କେନ୍ତା ହେଲା? ନାଇଁ, ସେନେ 84, ଲଗଭଗ 85%। ବହୁତ ବଢ଼ିଆ ରିଜଲ୍ଟ ଥିଲା। ବଢ଼ିଆ ରିଜଲ୍ଟ ଥିଲା। କେତେ, 511 ବୋଧେ ନା ବାବୁ? 511 ରଖିଥିଲା। ବେଲେ ସେନୁ ଆପଣଙ୍କର ସେନୁ କେନ୍ତା, ମାନେ କେନ୍ ଜାଗାନେ ଆପଣ ମାନେ ଦେଲେ ସେନୁ? ସେନୁ ତ ଆମେ ବହୁତ ଜାଗାନୁ ଆସଲେ କହୁଁ। ଆମେ ତାହାକେ ସେନୁ ବାଛଲୁ, ସେ ଗୁରୁକୁଲଟା ପାଖେ ହେବାର ଆମକୁ ସୁବିଧା। ଆଉ ସେନେ କରେ ପୁରା କଷ୍ଟେ ମଷ୍ଟେ କରି ସେନେ ପଢ଼େଇ ପକାଲୁ। ଆଚ୍ଛା, ଆଚ୍ଛା। ସେନେ ପଢ଼ାଲୁ। ଗୁରୁକୁଲରେ ପଢ଼ାଲୁ। ସେନେ ଟିଚର୍ ମାନେ ବଢ଼ିଆ ବଢ଼ିଆ ଥିଲେ, ଲେକ୍ଚର ମାନେ ସବୁ। ଭଲ୍ ପାଠ ପଢ଼ଲା, ଆଉ ସେନେ ବି ଭଲ୍ ର୍ୟାଙ୍କ ରଖଲା କହୁଁ, ମାର୍କ ଠିକ୍ ରଖଲା। କ୍ଲାସ୍ 12ରେ ଯେତେବେଲେ ସେ ପାସ୍ କରଲେ, 12th pass କରଲା ପରେ ଆପଣ ମାନେ ତାଙ୍କେ ମାନେ ମେଡିକାଲ ଏକ୍ଜାମିନେସନ୍ ଲାଗି ସେ ଯେତେବେଲେ ପ୍ରିପାରେସନ୍ କରୁଥିଲେ, ଆପଣଙ୍କର କାଣା ଥିଲା, ମାନେ କେନ୍ତା, ମାନେ ସେ ତାଙ୍କୁ ଅଫଲାଇନ୍ ଦେବାର ଲାଗି ଚାହୁଁଥିଲେ, ଫିଜିକାଲ କୋଚିଂ ଦେବାର ଲାଗି ଚାହୁଁଥିଲେ କି ଅନଲାଇନ୍ କୋଚିଂ ଦେବାର ଲାଗି ଚାହୁଁଥିଲେ, କାଣା ଚାହୁଁଥିଲେ ଆପଣ? ନାଇଁ, ପହଲା ତ ମୁଇଁ କହୁଥିଲି ଯେ ଇଟା ଧର +2 ସରଲେ +3 ପଢ଼ସନ୍। ହଁ। ମୁଇଁ ତ ନି ଜାନେ କି ନିଟ୍ ଏନ୍ତା ଗୁଟେ ମେଡିକାଲ ଲାଗି। ହଁ। ବୋଇଲେ +3 ଆଡମିସନ୍ କରମୁ ବାବୁ କହେଲି। ହଁ। ବୋଇଲେ ନି ଗୋ, ଟିକେ ପଛେ କର୍ମା, ବର୍ଷେ ରହୁଁ କହେଲା। ଆଉ ସେ ତାର୍ ହିସାବରେ ସେ ନିଟ୍ ଏକ୍ଜାମ୍ ଲାଗି ସେ ପ୍ରିପେୟାର ହେଲା କହୁଁ, ପଢ଼ଲା ଘରେ। ଆଚ୍ଛା। ଆଉ ସେ ଅଫଲାଇନ୍ ତ ନି କରି ଅନଲାଇନ୍ରେ କ୍ଲାସ୍ କଲା। ହଁ। ଅନଲାଇନ୍ର ମୁଇଁ ତ ଅବଶ୍ୟ ନି ଜାନି କେନ୍ଥି କଲା, କାଣା କଲା, ପଛେ ମୁଇଁ ଜାନଲି ନି। କାଏଁଥି ଅନଲାଇନ୍ କରୁଛୁ ବାବୁ କହିଲେ ନି, ସେ କହେଲା ଲାଷ୍ଟକେ PW ରେ କରୁଛେଁ ଆଜ୍ଞା ବାପା କହେଲା ସେ। ମାନେ ଆପଣ ବି ଜାଣିନଥିଲେ ଯେ ସେ କେନେ କରୁଛେ, କରୁଛେ, ହଁ, ନି ଜାନି।